ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ବିକାଶ, ଆପଣମାନକୁ ସ୍ୱାଗତ କରୁଛେଁ ସମ୍ବଲପୁରୀ ଖବର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜିର୍ ଭିଡ଼ିଓରେ ଆପଣମାନକୁ ମୁଇଁ ଗୁଟେ ବହୁତ ବଢ଼ିଆ ଫ୍ୟାଣ୍ଟାସି ଆପ୍ଲିକେସନ୍ ବାବଦରେ କହେମି, ଯେନ୍ ଆପ୍ଲିକେସନ୍‌ରେ ଆପଣମାନେ ନିଜର କ୍ରିକେଟ୍ ନଲେଜକେ ୟୁଜ୍ କରି କରି ଲାଖ୍ ଲାଖ୍ ଟଙ୍କା ତକ୍ କମେଇ ପାରବେ। ତ ଇ ଆପ୍ଲିକେସନ୍‌କେ କେନ୍ତା କରି ୟୁଜ୍ କରବେ ଆଉ କାଣା କାଣା କରବାକେ ପଡ଼ବା, ସବୁ କିଛି ଜାନବାର୍ ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଇ ଆପ୍ଲିକେସନ୍‌ରେ ଆପଣମାନକୁ ସାଇନ୍ ଅପ୍ କରୁନ୍ ସାର୍ 100 ଟଙ୍କା ମିଲିଯିବା, ଯେନ୍ 100 ଟଙ୍କାକେ ଆପଣମାନେ ମ୍ୟାଚ୍‌ରେ ଆରାମସେ ଲଗେଇ ପାରବେ। ତାର୍ ସାଙ୍ଗେ ପର୍ ରେଫର୍ ବି ନେ ଆପଣମାନକୁ 100 ଟଙ୍କା ମିଲିଯିବା। ତାର୍ ସାଙ୍ଗେ ଯଦି ଆପଣମାନଙ୍କର ଫ୍ରେଣ୍ଡ 50 ଟଙ୍କା ଏଡ୍ କରବା ବେଲେ ଆପଣମାନକୁ ସେନୁ 25 ଟଙ୍କା ବି ମିଲିଯିବା। ତ ବହୁତ ବଢ଼ିଆ ସିଷ୍ଟମ୍ ଅଛେ, ଆପଣମାନକୁ ବିନା ଇନଭେଷ୍ଟମେଣ୍ଟରେ ଇନେ ପଇସା କମେଇ ପାରବେ। ଇ ଆପ୍ଲିକେସନ୍‌କେ ମୁଇଁ ବି ଇନେ ୟୁଜ୍ କରି କରି ବନେ ପଇସା କମାଲିନ, ଯେନ୍ଟାକି ଆପଣମାନକୁ ମୁଇଁ ଇନେ ଦେଖେଇ ଦଉଛେ ମାଇ ଆକାଉଣ୍ଟକେ ଯାଇକରି। ତ ଆପଣମାନେ ଦେଖିପାରୁଥିବେ, ଇନେ ମୁଇଁ ଅଲ୍‌କେ ଟ୍ରାଞ୍ଜାକ୍ସନ୍‌କେ ଯାଇକରି ଦେଖେଇ ଦଉଛେଁ। ତ ଆପଣମାନେ ଦେଖିପାରୁଥିବେ, ଇନେ ମୁଇଁ ବହୁତ ଥର ଜିତିଛେଁ ପଇସା, ବହୁତ ଥର ୱିଡ୍ର ବି କରିଛେଁ, ଯେନ୍ଟାକି ଆପଣମାନେ ଦେଖିପାରୁଥିବେ। ୱିଡ୍ର ଏଣ୍ଟ୍ରି 200-200 କରି ଇନେ ୱିଡ୍ର କରି ହେସି। ଆର୍ ଆପଣମାନେ ଦେଖିପାରୁଥିବେ, ଇନେ କଣ୍ଟେଷ୍ଟ ୱିନିଂ 300 ଟଙ୍କା ଦେଖିପାରୁଥିବେ। ଏଇଟା ମୁଇଁ ୱାର୍ଲଡ କପ୍ ବେଲକେ ଖେଲିଥିଲି। ତ ମୁଇଁ ଇନେ 80 ଟଙ୍କା ଜିତିଛେଁ। ଆଜି ଡେଟ୍ ବି ଦେଖିପାରୁଥିବେ ଆପଣମାନେ, ଇଣ୍ଡିଆର ନ୍ୟୁଜିଲାଣ୍ଡର ଯେନ୍ ମ୍ୟାଚ୍ ଥିଲା, ସେଟା ମୁଇଁ ଇନେ 80 ଟଙ୍କା ଜିତିଛେଁ। ଆଜି ଟିକେ ଫେଲ୍ ହେଇଗଲା ମୋର୍। କେଏଲ୍ ରାହୁଲକେ ମୁଇଁ କ୍ୟାପ୍ଟେନ୍ ରଖିଦେଇଥିଲି। ଯଦି ରୋହିତ ଶର୍ମାକେ ରଖିଦେଇଥିତି ବେଲେ ମୁଇଁ ଇନେ 2000ରୁ 3000 ଟଙ୍କା ଜିତି ଯାଇଥିତି। ମୁଇଁ ଗ୍ରାଣ୍ଡ ଲିଗ୍ ଖେଲିଥିଲି। ସବକରନୁ ପହେଲା ଆପଣମାନେ ଭିଡ଼ିଓର ଟାଇଟେଲ୍‌କେ କ୍ଲିକ୍ କରବେ। ଟାଇଟେଲ୍‌କେ କ୍ଲିକ୍ କଲା ପରେ ଡେସ୍କ୍ରିପସନ୍ ବକ୍ସ ଖୁଲିଯିବା, ଯେନେ କି ଆପଣମାନକୁ ଗେମ୍ଜି ଆପ୍ଲିକେସନ୍‌ର ଲିଙ୍କଟେ ମିଲିଯିବା, ବ୍ଲୁ କଲର୍‌ର ଲିଙ୍କଟେ ମିଲିଯିବା, ଯେନ୍ ଲିଙ୍କକେ କ୍ଲିକ୍ କରି ଆପଣମାନେ ଗେମ୍ଜି ଆପ୍ଲିକେସନ୍‌କେ ଡାଉନଲୋଡ୍ କରିପାରବେ। ଡାଉନଲୋଡ୍ କରି ସାରଲା ପରେ ଆପଣମାନେ ସିମ୍ପଲି ଏଟାକେ ଓପନ୍ କରବେ। ଓପନ୍ କଲା ପରେ ଆପଣମାନେ ଇନେ ସବକରନୁ ପହେଲା ନିଜର ଲାଙ୍ଗୁଏଜ୍ ସିଲେକ୍ଟ କରବାକେ କହେବା, ଯେନ୍ଟାକି ଆପଣମାନେ ଇଂଲିଶ ଇନେ ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଆପଣମାନକୁ ନୂଆ ଇଣ୍ଟରଫେସ୍‌ଟେ ଖୁଲିଯିବା, ଯେନେ କି ଆପଣମାନକୁ ନିଜର ମୋବାଇଲ୍ ନମ୍ବର ଦେବାର୍‌କେ କହେବା। ତ ଆପଣମାନେ ସିମ୍ପଲି ଇନେ ନିଜର ମୋବାଇଲ୍ ନମ୍ବର ଦେଇଦେବେ। ମୋବାଇଲ୍ ନମ୍ବର ଦେଇ ସାରଲା ପରେ ଆପଣମାନେ ତଲେ ଗୁଟେ ଅପସନ୍ ଅଛେ, ଦେଖିପାରୁଥିବେ, ଏଣ୍ଟର ଇନଭାଇଟ୍ କୋଡ୍ ବୋଲିକରି ଗୁଟେ ଅପସନ୍‌ଟେ ଅଛେ। ତ ଏଣ୍ଟର ଇନଭାଇଟ୍ କୋଡ୍ ଅପସନ୍‌କେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣମାନକୁ ଗୁଟେ ଇନଭାଇଟ୍ କୋଡ୍‌ଟେ ଇନେ ଆପ୍ଲାଏ କରବାର୍‌କେ କହୁଛେ। ଯେନ୍ ଇନଭାଇଟ୍ କୋଡ୍‌ଟା ମୁଇଁ ଇନେ ଦଉଛେ, ଆପଣମାନେ ଇଟା ଇନେ ଏଣ୍ଟର କରବେ। ତ ଆପଣମାନେ ଦେଖିପାରୁଥିବେ, 1E7OBH ଲେଖା ହେଇଛେ। ତ ଇ ଇନଭାଇଟ୍ କୋଡ୍‌ଟା ଆପଣମାନେ ଯଦି ଆପ୍ଲାଏ କରବେ, ଆପଣମାନକୁ 100 ଟଙ୍କା ସାଇନ୍ ଅପ୍ ବୋନସ୍ ମିଲିଯିବା। ଯଦି ଆପ୍ଲାଏ ନାଇଁ କରବେ ବେଲେ ଆପଣମାନକୁ କିଛି ନାଇଁ ମିଲେ। ସେଥିର୍ଲାଗି ଆପଣମାନେ ଇନେ ଇନଭାଇଟ୍ କୋଡ୍‌ଟା ଆପ୍ଲାଏ କମ୍ପଲସରି କରବେ। ଇନଭାଇଟ୍ କୋଡ୍‌ଟା ଆପ୍ଲାଏ କରି ସାରଲା ପରେ ଆପଣମାନେ ଯେନ୍ ଏରୋ ଅପସନ୍ ଅଛେ, ଇ ଏରୋ ଅପସନ୍‌କେ କ୍ଲିକ୍ କରିଦେବେ। ତ ଇ ଏରୋ ଅପସନ୍‌କେ କ୍ଲିକ୍ କରି ସାରଲା ପରେ ଆପଣମାନଙ୍କର ମୋବାଇଲ୍‌କେ ଗୁଟେ OTPଟେ ଯିବା, ଯେନ୍ OTPଟାକେ ଆପଣମାନେ ଇନେ ଏଣ୍ଟର କରିଦେବେ। OTPଟା ଏଣ୍ଟର କରି ସାରଲା ପରେ ଆପଣମାନଙ୍କର ଆଗକେ ଗୁଟେ ନୂଆ ଇଣ୍ଟରଫେସ୍‌ଟେ ଖୁଲିଯିବା, ଯେନେ କି ଆପଣମାନେ ଚାହେଁବେ ବେଲେ ସିଲେକ୍ଟ କରିପାରବେ, ଚାହେଁବେ ବେଲେ ଇନେ ସ୍କିପ୍ ବି କରିପାରବେ। ତ ମୁଇଁ ଇନେ ସ୍କିପ୍ କରିଦଉଛେଁ। ତ ସ୍କିପ୍ ବଟନ୍‌କେ କ୍ଲିକ୍ କରି ସାରଲା ପରେ ଆପଣମାନେ ଦେଖିପାରୁଥିବେ, ଆପ୍ଲିକେସନ୍‌ର ଫାଇନାଲ୍ ପେଜ୍‌ଟା ଖୁଲିଗଲାନ, ଯେନେ କି ଆପଣମାନେ ଦେଖିପାରୁଥିବେ, ଆମର ୱାଲେଟ୍‌ରେ ଇହାଦେ 50 ଟଙ୍କା କ୍ରେଡ଼ିଟ୍ ହେଇଯାଇଛେ। ଆଉ 50 ଟଙ୍କା ଇନେ ଆପଣମାନକୁ 24 ଘଣ୍ଟା ଭିତରେ ମିଲିଯିବା। ତ ଆପଣମାନେ ଦେଖିପାରୁଥିବେ, ଇନେ ବହୁତଟେ ମ୍ୟାଚ୍ ଅଛେ, ଯେନ୍ ମ୍ୟାଚ୍‌ରେ ଆପଣମାନେ ପଇସା ଲଗେଇ ପାରବେ। ତ ସବକରନୁ ପହେଲା ମୁଇଁ ଦେଖେଇ ଦଉଛେ ଆପଣମାନକୁ ନ୍ୟୁଜିଲାଣ୍ଡ ଭର୍ସେସ୍ ଇଣ୍ଡିଆର ଯେନ୍ ମ୍ୟାଚ୍ ଅଛେ, ନେକ୍ସଟ ମ୍ୟାଚ୍, ସେନେ ଆପଣମାନେ କେନ୍ତା କରି ପଇସା ଲଗାବେ, ଆପଣମାନକୁ ମୁଇଁ ଦେଖେଇ ଦଉଛେ। ତ ଆପଣମାନେ ସିମ୍ପଲି ନ୍ୟୁଜିଲାଣ୍ଡ ଭର୍ସେସ୍ ଇଣ୍ଡିଆକେ ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଆପଣମାନେ ଦେଖିପାରୁଥିବେ, ଇନେ କିଛି ଲେଖା ହେଇଛେ, ଇନେ କେନ୍ତା କେନ୍ତା କରି ପାର୍ଟିସିପେଟ୍ କରବେ ସବୁ ଲେଖା ହେଇଛେ ଇନେ। ଇନେ ପଢ଼ବେ ବେଲେ ପଢ଼ବେ, ନାଇଁ ପଢ଼ଲେ ବି ଚଲବା। ତାରପରେ ଆପଣମାନେ ଦେଖିପାରୁଥିବେ, ଇନେ ବହୁତଟେ ମ୍ୟାଚ୍ ଅଛେ, ପଇସାର ମ୍ୟାଚ୍ ଆପଣମାନେ ଦେଖିପାରୁଥିବେ। 10 ଟଙ୍କିଆର, 20 ଟଙ୍କିଆ, 21 ଟଙ୍କିଆର, ବହୁତ ଟଙ୍କିଆର ମ୍ୟାଚ୍ ମାନେ ଅଛେ। ତାର ସାଙ୍ଗେ ଆପଣମାନେ ୱିନର୍ ଇନେ କେତେଟା ଆଉ ଫାର୍ଷ୍ଟ ପ୍ରାଇଜ୍ କେତେ ଅଛେ, ସବୁ କିଛି ଆପଣମାନେ ଇନେ ଦେଖିପାରବେ। ତ ଦେଖିପାରୁଥିବେ ଆପଣମାନେ, ଇନେ 20,000 ଫାର୍ଷ୍ଟ ପ୍ରାଇଜ୍ ଅଛେ। ପହେଲା ମ୍ୟାଚ୍ ଯେନ୍ ଆପଣମାନେ 39 ଟଙ୍କାରେ ଇନେ 20,000 ତକ୍ ଜିତି ପାରବେ, ଯଦି ଫାର୍ଷ୍ଟ ହେବେ ବେଲେ। ତ ଆପଣମାନେ ଯଦି ପହେଲା ପହେଲା ଖେଲୁଛନ୍ ବେଲେ ଆପଣମାନେ ହାଇ କମ୍ପିଟିସନ୍‌ରେ ନାଇଁ ଖେଲବେ। ଆପଣମାନେ ଇନେ ଲୋ କମ୍ପିଟିସନ୍ ଯେନ୍ ଅଛେ ଦେଖିପାରୁଥିବେ, ତିନିଟା ଚାରିଟା ଟିମ୍ ବାଲେ ଯେନ୍ ଅଛନ୍, ତ ଆପଣମାନେ ହେଡ୍ ଟୁ ହେଡ୍ ମ୍ୟାଚ୍‌ରେ ଖେଲବେ ବେଲେ ଆରାମସେ ଜିତି ପାରବେ। ପହେଲା ପହେଲା ଷ୍ଟାର୍ଟିଂ ଏନ୍ତାରୁ କରବେ, 10 ଟଙ୍କା 20 ଟଙ୍କାରୁ ଆପଣମାନେ ଷ୍ଟାର୍ଟିଂ କରବେ। ତ ଆପଣମାନେ ଇନେ ଦେଖିପାରୁଥିବେ, ଇନେ ଗୁଟେ 11 ଟଙ୍କିଆଟା ଅଛି ଗୁଟେ ମ୍ୟାଚ୍‌ଟେ, ଯେନେ କି ଆପଣମାନେ ନିଜର 100% ବୋନସ୍‌କେ ୟୁଜ୍ କରିପାରବେ ଆର୍ ଖେଲି ପାରବେ। ବେଲେ ଆପଣମାନେ ଇ 11 ଟଙ୍କାକେ ସିଲେକ୍ଟ କଲା ପରେ ଆପଣମାନଙ୍କୁ ନିଜର ପ୍ଲେୟାର ମାନେ ଚୁଜ୍ କରବାକେ କହେବା। ତ ଇନେ ଆପଣମାନେ ଗୁଟେ ଟିମ୍‌ଟେ ବନାବେ, 11 ଜଣିଆ ଟିମ୍‌ଟେ ବନାବେ, ଦୁହି ଟିମ୍‌ର ମିଶେଇ କରି। ଯଦି ଆପଣମାନଙ୍କର ଟିମ୍ ଇନେ ଭଲ୍ ପରଫର୍ମ କରବା ବେଲେ ଆପଣମାନେ ଇନେ ୱିନର୍ ହେଇଯିବେ। ତ ସବକରନୁ ପହେଲା ଅଛେ କିପର ସେକ୍ସନ୍, ଯେନେ କି ମୁଇଁ କେଏଲ୍ ରାହୁଲକେ ନେଇଯାଉଛେଁ। ତ ଅଲରାଉଣ୍ଡର ସେକ୍ସନ୍ ଅଛେ 2 ନମ୍ବରରେ, ଯେନେ କି ମୁଇଁ ଶିବମ ଦୁବେ ସେଣ୍ଟନରକେ ନେଇଯାଉଛେଁ। ତାରପରେ ବ୍ୟାଟିଂ ସେକ୍ସନ୍ ଅଛେ, ଯେନେ କି ବିରାଟ କୋହଲି ଆପଣମାନେ ଜାନିଥିବେ, ମାର୍ଟିନ ଗୁପ୍ଟିଲ, ରୋହିତ ଶର୍ମା, ଶ୍ରେୟସ ଆୟର ଆର୍ କେନ୍ ୱିଲିୟମସନ୍‌କେ ମୁଇଁ ନେଇଯାଉଛେଁ। ତ ଇନେ ବୋଲର ସେକ୍ସନ୍ ଅଛେ, ଯେନେ କି ମୁଇଁ ନେଇଯାଉଛେଁ, ଇନେ ବୋଲର ତିନି ଚାରିଟା ନେଇଯାଉଛେଁ। ଆପଣମାନଙ୍କର ଯଦି କ୍ରିକେଟ୍ ଉପରେ ଭଲ୍ ନଲେଜ୍ ଅଛେ ବେଲେ ଆପଣମାନେ ବି ଆରାମସେ ଇନେ ଜିତି ପାରବେ। ତ 11ଟା ସବୁ ପ୍ଲେୟାର ହେଇସାରଲା ପରେ ଆପଣମାନେ କଣ୍ଟିନ୍ୟୁ ବଟନ୍‌କେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣମାନେ ଦେଖିପାରୁଥିବେ, ଚୁଜ୍ କରବାର୍‌କେ କହୁଛେ। ତ ମୁଇଁ ଇନେ କ୍ୟାପ୍ଟେନ୍ ଚୁଜ୍ କରିଦଉଛେଁ ବିରାଟ କୋହଲିକେ, ଆର୍ ଭାଇସ୍ କ୍ୟାପ୍ଟେନ୍ ଚୁଜ୍ କରିଦଉଛେଁ କେନ୍ ୱିଲିୟମସନ୍‌କେ। ତ କ୍ରିଏଟ୍ ଟିମ୍ କରିଦେଲି ମୁଇଁ। ସବୁ କିଛି କଲା ପରେ ଆପଣମାନେ ଦେଖିପାରୁଥିବେ, ଇନେ ଆପଣମାନେ 50% ବୋନସ୍ ୟୁଜ୍ କରିପାରବେ। ତାର୍ ମାନେ ଆପଣମାନଙ୍କୁ ଇନେ 6 ଟଙ୍କା ଆଡ଼୍ କରବାର୍‌କେ ପଡ଼ବା। ତ ଆପଣମାନେ ସିମ୍ପଲି ଇନେ ଆଡ଼୍ କ୍ୟାସ୍ କରି କରି ଆପଣମାନେ କେନ୍ସି ବି ପେମେଣ୍ଟ ମେଥଡ଼ରେ 6 ଟଙ୍କା ଆଡ଼୍ କରିଦେବେ ବେଲେ ଆପଣମାନେ ଇନେ ପାର୍ଟିସିପେଟ୍ ହେଇପାରବେ। ତ ଆଡ଼୍ ନାଉକେ କ୍ଲିକ୍ କଲା ପରେ ଆପଣମାନେ ନିଜର ପେଟିଏମ୍ କିମ୍ବା ଡେବିଟ୍ କାର୍ଡ଼ କେନ୍ସିରୁ ବି ଆଡ଼୍ କରି କରି କଣ୍ଟେଷ୍ଟରେ ଜଏନ୍ ହେଇଯିବେ। ତ କଣ୍ଟେଷ୍ଟରେ ଜଏନ୍ ହେଲା ପରେ ଆପଣମାନେ ମାଇ କଣ୍ଟେଷ୍ଟକେ ଯାଇକରି ଇନେ ଦେଖିପାରବେ, ଆପଣମାନଙ୍କର କଣ୍ଟେଷ୍ଟରେ କେନ୍ତା ସ୍କୋର୍ ହଉଛି, କାଣା କାଣା ପଏଣ୍ଟ ପାଉଛନ୍, ଆପଣମାନେ ଇନେ ସବୁ କିଛି ଦେଖିପାରୁଥିବେ। ତ ମୁଇଁ ଇଟା ପର୍ସନାଲି ୟୁଜ୍ କରସି, ମତେ ବହୁତ ବଢ଼ିଆ ଲାଗ୍ସି, ସେଥିର୍ଲାଗି ଆପଣମାନଙ୍କୁ ମୁଇଁ କହେଲି। ଯଦି ଆପଣମାନଙ୍କୁ ଭିଡ଼ିଓ ପସନ୍ଦ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରବେ, ଆଉ ଯଦି ଆପଣମାନଙ୍କର କ୍ରିକେଟ୍ ଉପରେ ଭଲ୍ ନଲେଜ୍ ଅଛେ ବେଲେ ଆପଣମାନେ ବି ବହୁତ ଟଙ୍କା ଇନେ ଜିତି ପାରବେ। ଏନ୍ତା ଭିଡ଼ିଓମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ଆଉ ଯଦି ଏନ୍ତା ଭିଡ଼ିଓମାନେ ଦେଖବାର୍‌କେ ଚାହୁଁଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇଥଉନ୍, ଆପଣମାନଙ୍କୁ ଆଉ ଏନ୍ତା ଭିଡ଼ିଓମାନେ ଦେଖବାର୍‌କେ ମିଲବା।